ନାଇଁ, ଥରେ ଛାଡ଼, ତାରପରେ ଜାଣବ ମାଛ ରେଜଲ୍ଟ କେନ୍ତା ଆସୁଛି, ବୁଝିଲେ କି? ହଁ, ହଁ। ସେଠୁ ଜାଣିପାରବେ। ତୁଇ ପଡ଼ି ହବ। ସାନ ବଡି କାଇଁ ଦିଆଯାଇଛି କି? ଗୁଟେ ଫେଜ୍‌ଟା ବଢ଼ିଯିବ ବେଲେ ଗ୍ରାସ କର୍ପ ଯେନ୍ ଖୋଜୁଥିଲେ ନା, ଏଇଟା ପୁରା ଅଲରେଡି ଦାଁତ ପାକଡ଼ି ଯାଇଛି, ମାନେ ଏଟା ଛାଡ଼ିଦେବ ମାନେ ପୁରା ରାଣ୍ଡମ୍ ଉଡ଼େ ପୁରା। ଗ୍ରାସ କର୍ପ ଖାଇକିରି ଯେନ୍ ଝାଡ଼ା ଫେରବା ନେ, ଆର ମାନଙ୍କର ଦାନା ହେଇଯିବା, ଆଉ ଦାନାର କିଛି ଚାଇନା ନାଇଁ ବୋଲେ ନା, ଚାଇନା ଗୁଟେ ଗୁଟେ ଆସିଛନ୍। ବାଇ ଚାନ୍ସ ଗୁଟେ ଗୁଟେ ଅଛି, ଚଳବା, ତମର ବଢ଼ିଆ ବଢ଼ବା। ନାଇଁ, ଘାସ ଅଛି ଭିତରେ କହୁଛନ୍ ପୁରା, ଘାସ ଉଡ଼େଇ ଦେବା। ଗୁଟେ ଗୁଟେ ଢାଲ, ଗୁଟେ ଗୁଟେ, ମାନେ ଆଉ ଟିକେ ତଳକେ ନେ, ଆଉ ଟିକେ ତଳକେ ନେ। ଆଡ଼େ, ଆଡ଼େ, ଆଡ଼େ ରେ, ଆଡ଼େ, ଆଡ଼େ, ଦେଖୁଛୁ କି ନାଇଁ? ହଁ, ସେଇଠି ଧୀରେ, ଏମିତି, ଏମିତି କର ଧୀରେ। ଦେଖ ରେ ବାବୁ, କେତେ ବଡ଼ ରେ। ଏକା ପାଞ୍ଚଟା ଛଅଟା ଯାକର ବଢ଼ିଆ। ଭାଇ, ଗୁଟେ ଗୁଟେ ବଡ଼ ଅଛେ ନା। ଦେଖ ରେ ବାବୁ, ଦେଖ ରେ ବାବୁ, ଦେଖ ରେ ବାବୁ, ଦେଖ ରେ ବାବୁ। ଦେଖ ରେ ବାବୁ, ଦେଖ ରେ ବାବୁ। ଦେଖ ରେ ନମନ। ଦେଖ ରେ ନମନ। ଏ ଦୌଡ଼ି ନେ ରେ। ଦୌଡ଼ି ନେ ରେ ବାବୁ। କି କରିବୁ? କେନ୍ ଖେଳିବୁ? ଏ ତଳାର ଗୁଟେ ଧରେଇ ଦେନା। ଧରୁ ତ। ଏଇଟା ଗୋଟେ ମରିଗଲା ଡୁଣ୍ଡା। ଏଇଟା ଅଛି। ସେଇଟା, ସେଇଟା। ତାଙ୍କୁ ଧରେଇ ଦେନା ଦୁଇଟା ମାଛ ମତେ। ଦେମେ ବେ, କିଲେ ମାଛ ଅଧିକା ଦେମେ, ତୁମେ କି କହୁଛ କି? ଓହୋ, ହେଲେ ଏଇ ତ, ଛାଡ଼ ଦେ। କି ଗାଧେଇବୁ? ହଁ, ମରି ମୁରା ଯିମା କାଲି। କି ଗାଧେଇବୁ? ପଳେଇ ନା ବାପା। ପଳେଇ ନା, ଚାଲ। ମରିଗଲା, ଡ୍ୟାମେଜ୍ ଖାଇছে ନା। ଚାଲ ନା, ହରି ମାରିଦେମା। ଏଇଟା ଗୋଟେ। ଚାଲ ନା। ଏଟା ବଞ୍ଚିଛି ହେଲା। ପାଣିଟା ଖୁଏଇବ, ଖୁଏଇଲା ମାନେ ନା, ଏଟା ତାର ଗାଲତି ଇଏ ମାଡ଼ ହେଇଯାଇଛି। ସେ ପାଣି, କ୍ଲାଇମେଟ୍ ଚେଞ୍ଜ ହଉଛି। ହଁ। ପାଣି ପୁରା ଥଣ୍ଡା ଅଛି, ଏଇଠି ପାଣିଟା। ଆଉ ଏଟା ତଳଟା? ତଳଟା ଥଣ୍ଡା ଅଛି। ଏ ଦେଖ ରେ ବାବୁ, ଦେଖ ରେ, ଦେଖ ରେ, ଦେଖ ରେ, କେଡେ ବଡ଼, ଦେଖ ରେ, ଦେଖ ରେ, ନମନ। ଏଇଟା ଗୋଟେ ଲାଲ ମାଛଟା ଥିଲା, ପଳେଇଲା।